ପହଲା କ୍ରୋମ୍ ବ୍ରାଉଜର୍କେ ଯିମା, ଓପନ୍ କର୍ମା, ସର୍ଚ୍ଚ କର୍ମା ଓଡ଼ିଶା ଫୁଡ୍ ପୋର୍ଟାଲ୍। ସର୍ଚ୍ଚ କରି ସାରଲା ପରେ ଏନେ ଦେଖାବା ଫାର୍ମର ରେଜିଷ୍ଟ୍ରେସନ୍ ଷ୍ଟାଟସ୍ କୋଡ୍, ଏନେ କ୍ଲିକ୍ କର୍ମା। କ୍ଲିକ୍ କରି ସାରଲା ପରେ ଯେନ୍ ଯେନ୍ ଅପସନ୍ ଦେଇଥିବା ସେଟା ଆମକେ କ୍ଲିକ୍ କର୍ମା। ଯେନ୍ତା କି ଡିଷ୍ଟ୍ରିକ୍ଟ, ପହଲା ଭିଡ଼ିଓରେ ବତେଇ ଦେଇଛି କେନ୍ତା କରି ଟୋକନ୍ କେନ୍ ଡେଟ୍‌ରେ ଅଛି କାଣା ଜାନବାରଟା। ଇହାଚନ୍ ଦେଖମା। ଆମେ ସବୁ ଜିନିଷ୍ ସିଲେକ୍ଟ କରି ସାରଲା ପରେ ଆମେ ଇହାଚନ୍ ଦେଖମା ଯେନ୍ଟା କି ପଇସା କେବେ ପଡ଼ବା କାଣା, ସେ ସବୁ ଜିନିଷ୍ ଦେଖିପାରମା ଆମେ। ସବୁ ଏବେ ସିଲେକ୍ଟ କର୍ମା। ଶୋ କରିଦେମା। ଦେଖିପାରୁଛନ୍, ଇଟା ସବୁ ନାଁ ମାନେ ବାହାରିଗଲା। ଆମେ ଇହାଚନ୍ ଦେଖମା, ଇଟାକେ ମୁଇଁ ବ୍ଲର୍ କରିଦେଇଛେଁ ନାଁ ମାନକେ। ଆମେ ଇହାଚନ୍ ଦେଖମା ଯେ କେନ୍ତା କରି କେତେ କେବେ ପଇସା ପଡ଼ଲା, କାଣା କେବେ ପଡ଼ବା, ସବୁ ସିନ୍ ଦେଖମା। ଏବେ ମୁଇଁ ଟିକେ ବ୍ଲର୍ କରିଦେଇଛେଁ ନାଁ ମାନେ। ଦେଖିପାରୁଛନ୍, ଏଟା ଟୋକନ୍ ମୋରଟା ଥିଲା ଡିସେମ୍ବର 5 ତାରିଖ। ମୁଇଁ ଧାନ୍ ବିକିଛେଁ ଡିସେମ୍ବର 12 ତାରିଖ, 76 କୁଇଣ୍ଟାଲ ବିକିଛେଁ। ଦେଖୁଛନ୍, ଏଟା ବ୍ୟାଙ୍କ ଆଡଭାଇସ୍ ଡେ ଯେନ୍ଟା ଅଛି 14 ଡିସେମ୍ବର, ଆର୍ ଯେନ୍ ମୋର୍ ପେମେଣ୍ଟଟା ହେଇଛେ, ପେମେଣ୍ଟ ଷ୍ଟାଟସ୍ ଯେନ୍ ଯାଇଛେ, ଇଟା ତାର୍ ମାନେ ପେମେଣ୍ଟ ପଡ଼ିଗଲାନ।